ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ଆଉ ଢେର୍ ସାରା, ବହୁତ ସାରା, ବହୁତ ସାରା ଭଲ ପାଇବା ଦେବେ। ତ ଆଏଜ୍ ଆମେ ଯାଇଥିନୁ ସିନାପାଲି। ବହୁତ ମାନେ ଟାୟାର୍ଡ ହେଇଗନି। ବ୍ୟାଙ୍କ ଯଦି ଯିବନି କାଁ, ଏତେ ଲମ୍ବା ଲାଇନ୍ ଲାଗିକରି ପୁରା ହାଲିଆ ହେଇଯିବ। ତ ଆଏଜ୍ କିନି ବ୍ୟାଙ୍କରେ ମୁଇଁ 1 ନମ୍ବର କି 2 ନମ୍ବର ଏନ୍ତା ହେଇଥିଲି ବୋଲ। ତ ତାରପରେ କିନି ପୁରା ଏତେ ଲମ୍ବା ଲାଇନ୍ ଯେ କିନି, ତାପରେ ମତେ ସେନ ଯେନ୍ ହୋମଗାର୍ଡ କିନି କହିଲେ ଯେ ଲାଷ୍ଟକେ ଯ, ଲାଷ୍ଟକେ। ତ ମତେ ପୁରା ରାଗ ଲାଗିଗଲା, ମୁଇଁ ନାଇଁ ଯା, ମୁଇଁ ନାଇଁ ଯା, ମୁଇଁ ନାଇଁ ଯା। ମାନେ 1 ନମ୍ବର ନହେଲେ 2 ନମ୍ବରରେ ମୁଇଁ ଆସିଛେ, ମୁଇଁ କାଏଁ ଯିମି, ମୁଇଁ ନାଇଁ ଯା। ତାପରେ ଯଦି ମତେ ଲାଷ୍ଟକେ ଯଦି ପଠେଇଥିଲେ, ମୁଇଁ ସତେ କାଗଜ ଚିରି ଦେଇଥିଲି ଲାଷ୍ଟକେ କିନି, ନାଇଁ ନାଇଁ କରିଦିଅ ବୋଇଲେ। ତାପରେ ମୁଇଁ କନି ଆରୁ ତାପରେ ଆସ୍ନି। ସତେ ଯେନ୍ତା ଭିଡ଼ ଯେ କିନି, ମାନେ ସକାଲୁ ଯାଇକରି 5 ବଜାରୁ ବସିଥିଲେ ବି ତ ବ୍ୟାଙ୍କ ଯେତେବେଲେ ଖୁଲବା ହେତେବେଲୁ ହିଁ ଲାଇନ୍ ଲାଗବ ହେ କିନି। ତ ସେନ ଫିର୍ ଏନ୍ତା ଝଗଡ଼ା ଯେ କିନି, ଆମେ 5 ବଜାରୁ ଆସିଛୁଁ, ଆମେ ଆଘ କରମୁ, ଆମେ 4 ବଜାରୁ ଆସିଛୁଁ, ଆମେ ଆଘ କରମୁ, ପୁରା ହେନ୍ତା। ଏଇ ଯେନ୍ ଘାଟୁଛନ୍, ଯେନେ ଘାଟି ହଉଛନ୍ ଯେନେ, ଏଇ ଯେନ୍ ସୁଭଦ୍ରା ଯୋଜନା ଲାଗି ଯେ କହନେ ନା, ତ ମୁଇଁ ବି ହେ ଭିତରୁ ଗୁଟେ ବଲ ତ ଲିଙ୍କ୍ କରି ଯାଇଥିନି ହେଟା, ଯଦି ନାଇଁ ଥିବା ବେଲେ ଲିଙ୍କ୍ ଭାବିକରି, ବାକି ମତେ ଥାଇପାରେ, ମତେ ହେନ୍ତା ତ ନାଇଁ ଲାଗବାର୍ ଯେ ନାଇଁ ଥିବା ବୋଲିକରି। ମାତ୍ର ମୋର୍ DBT ଥିଲା। ଆରୁ ଏବେ ଆସ୍ଲି ବେଲକେ ଭିଡ଼ିଓ ଟିକେ ଏଡ଼ିଟ୍ କରି କରି ଅପଲୋଡ଼ କରିଦେଇଛେଁ। ତାପରେ ଆର୍ କାଣା ତାଲି? ନାଇଁ, ବସ୍ ଏତ୍କି। ତ ମୋର୍ ଜଣେ କ୍ୟୁଟ୍ ଫ୍ରେଣ୍ଡସ୍ ଜଣେ ମତେ କହୁଥିଲେ ଯେ ତମେ ଡ୍ରିଙ୍କ କରସ, ତମର୍ ଗାଲ୍ ଡେଲି ଡେଲି ଚିକନ୍ ଚିକନ୍ ଲାଗୁଛେ, ତମେ ଡେଲି ଡେଲି କ୍ୟୁଟ୍ କ୍ୟୁଟ୍ ଲାଗୁଛ ବୋଲେ। Thank you so much. ବାକି ଡ୍ରିଙ୍କ ନାଇଁ କରେ, ମୁଇଁ ଖାଲି ବସ୍ ପାଏନ୍ ପିସି। ତ thank you. ବାକି କାଣା ଯାହାର ଯେନ୍ତା ନଜରିଆ ଦେଖବାର୍ ଉପରେ, ତ କାହାକେ ମୁଇଁ ବିଲକୁଲ ଭଲ୍ ନାଇଁ ଲାଗେ, ତ କାହା କାହାକେ ମୁଇଁ ଭଲ୍ ଲାଗ୍ସି। ତ ହେନ୍ତା ନାଇଁ ସେ। ଦେଖ, ଆମେ କିନି ଯାହାକେ ମନ୍ ଭିତରୁ ପସନ୍ଦ କରସୁଁ କିନି, ସେ ଯେତେ ଖରାପ ଦିଶିଥିଲେ ବି ସେ ଭଲ୍ ଦିଶସି ଆମର୍ ନଜରରେ। ଆର୍ ଯାହାକେ ଆମେ ପସନ୍ଦ ନାଇଁ କରିଥାଉଁ, ସେ ଯେତେ ବି ସୁନ୍ଦରୀ ହେଇଥିଲେ ବି ଆମେ ତାହାକେ କେବେ ସୁନ୍ଦର ନାଇଁ କହୁଁ ନି। ତ ହେନ୍ତା ମଚ୍ଛର ମାନେ ବହୁତ ଚାବୁଛି। ତ ମୁଇଁ ମୁହଁ ଟିକେ ଧୁଇ ପକାଲି, ବହୁତ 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 ମତେ ଅଏଲି ଅଏଲି ଲାଗୁଥିଲା। ତ ମୁଇଁ କପଡ଼ା ଟିକେ ଛଡ଼ାମି ଏବେକା ସନ୍ଧ୍ୟା ଟାଇମ୍ରେ ଛଡ଼େଇ ଦଉଛେଁ, କାରଣ କାଲକେ ଅଂଶିକାର ବର୍ଥଡେ ଅଛି। ତ ଘର ଦୁଆର ଟିକେ ନୁଡ଼ା କଟା ଟିକେ ଘଷା ଘୁସି କରମି, ଅବସ୍ଥା ଦିଶୁଛେ ହେଥିର୍ଲାଗି ବୋଲ ତ, ବର୍ଥଡେ ଅଛି ହେଥିର୍ଲାଗି ନେସେ। ତ ହେଥିର୍ଲାଗି ଆଜିରୁ ଛଡ଼େଇ ଦଉଛେଁ, ନାହେଲେ ପାଏନ୍ ଫିର୍ କାଲକେ ନାଇଁ ପୁରେ କିନି। ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରି କରି ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଜି ଆର୍ କାଲି ତ ବହୁତ ବିଜି ବାଲା ଦିନ ଥିଲା, ସେଥିର୍ଲାଗି ମୁଇଁ କପଡ଼ା ତ ଛଡ଼େଇ ନାଇଁ ପାରନି। କାଲକେ ବି କେଜାନି ଛଡ଼େଇ ପାରମି କି ନାଇଁ ଯେ କେଜାନି, ବହୁତ କାମ ଅଛି। ସେଥିର୍ଲାଗି ମୁଇଁ ଭାବଲି ଏବେ ସନ୍ଧ୍ୟା ଟାଇମ୍ରେ ଖରା ବି ଟିକେ ଟିକେ ଦଉଥିଲା କିନି, ତ ମୁଇଁ ଛଡ଼େଇ ଦେସି, କାଲି ସକାଲୁ ଜଲ୍ଦି ଶୁଖେଇ ଦେମି ବେଲକେ ଶୁଖିଯିବା ବୋଲଛେଁ। ଆରୁ ଦେଖ, ମନ୍ କଲେ ଫିର୍ ବାଦଲ କରୁଛେ, ମନ୍ କଲେ ଫିର୍ ଖରା କରୁଛେ। ଆଜ୍ ଟିକେ ଟିକେ ବାଦଲିଆ ବାଦଲିଆ ବାଇ ଖରା କରୁଥିଲା ବୋଲ ତ, ହେଥିର୍ଲାଗି ସବୁ କପଡ଼ା ଲତାକେ ଏନ୍ତା ମୁଇଁ ପହଲା ତ ଜାଖି ଦେଲି। ଟାଙ୍କିର୍ ପାଏନ୍ ପୁରା ସବୁ ସିରସିରା ହେଇଯିବା ନା ଏନ୍ତା ଲାଗୁଛେ, ସବୁ ସଫା ସୁତରା କରିଦେମି। ଗ୍ୟାସ୍ରେ ରାନ୍ଧମି କିନି, ହେଥିର୍ଲାଗି ମୁଇଁ ତନ୍ଦ୍ରା ବି ନାଇଁ ହେବା। ଚୁଇଲିରେ ରାନ୍ଧବାର୍ ବାଗି ହେଲେ ତ ଉପର୍ ବେଲିଆ କିଛି ବି କାମ୍ ନାଇଁ ହୁଏ। ଉପର୍ ବେଲିଆ ଖାଲି ରନ୍ଧା ବଢ଼ା ଟିକେ ହେସି, ତାର୍ ଛଡ଼ା ଆର୍ କିଛି କାମ୍ କରି ବି ନାଇଁ ପାର, ଏକ୍ସଟ୍ରା କିଛି କାମ୍ କରି ନାଇଁ ପାର। ଯଦି ଚୁହ୍ଲାରେ ଆର୍ ଗ୍ୟାସ୍ରେ ଦୁଇ ଜାଗା ରାନ୍ଧବ ବେଲେ ନିକେ ଭଲ୍ ହେସି ବଲ ତ। ତ ମୁଇଁ ଭାବୁଛେଁ କିନି ଇଥର ଚୁହ୍ଲା ଗୁଟେ ବି ବନେଇ ପକାମି ରନ୍ଧା ଘରେ, ଆରୁ ଏନ୍ତା ଯେନ୍ ଗ୍ୟାସ୍ରେ ବି ରାନ୍ଧମି, ଇଣ୍ଡକ୍ସନ୍ ଗୁଟେ ବି ଆନି ପକାମି ବୋଲଛେଁ। ତ ଅନଲାଇନ୍ ଜଣେ କହୁଥିଲେ ମଙ୍ଗାବ ଦିଦି, ସେନ ଭଲ୍ ପଡ଼୍ସି ବୋଲିକରି, ମାନେ ଏବେ ଯେନ୍ ଫ୍ଲିପକାର୍ଟ, ମିଶୋ, ଏମାଜନ୍ ଇଥି ମନ୍ତି କିନି ସେ ସେଲ୍ ମାନେ ଚାଲବା କିନି, ଦଶରା ଦୀପାବଲି ସେଲ୍ ମାନେ ଚାଲବା, ତ ହେନ୍ତାଟା ଗୁଟେ ଆନବ ବୋଲିଥିଲେ। ଲେକିନ୍ ମତେ ଲାଗୁଛେ ଯେ କିନି ହେନ ଯଦି ମଙ୍ଗାମି, ତ ଏବେ ସେଲ୍ ଚାଲଲା ବେଲକେ କିନି ଶସ୍ତାଟା ଦେଖିକରି ମଙ୍ଗାବ ବେଲକେ ଫେର୍ ପଛେ ଯଦି ଠକେ ପଡ଼ବ, ଏନ୍ତା ବାଗି ଭାବି କରି କିନି ମୁଇଁ ଟିକେ ଆଗ୍ ପଛ୍ ଭାବୁଛେଁ ବଲ ତ। ଯଦି ହେବା ତ ମଙ୍ଗାମି, ନାଇଁ ହେଲେ କିନି ମୁଇଁ ଦୁକାନୁ ଘିନବାଟା ମତେ ଭଲ୍ ଲାଗ୍ସି। ହେନ୍ତା ଜିନିଷ୍ ମାନେ ଯଦି କିଛି ଖରାପ୍ ହେଇଯିବା ବେଲେ କିନି ଆରୁ ଯାଇକରି ରିଟର୍ନ ବି କରିପାରବ କିନି, ହେନ୍ତା ହେଥିର୍ଲାଗି। ଆରୁ ଅନଲାଇନ୍ରେ କିନି କେନ ରିଟର୍ନ କରବ? ସେ 2-4 ଦିନ ଭେଲ୍ ଇଟା ଦେଇଥିସି ଅପସନ୍ ହେ କିନି। ତ ଇନ କିନି ମତେ ଅଥା ଲାଗୁଥିଲା ବହୁତ୍ ଟିକେ, ଗୋଡ଼୍ ହାତ୍ ବି ଦୁଖୁଥିଲା, ମୋର୍ ହାତ୍ ବି ବହୁତ୍ ଦୁଖୁଥିଲା କିନି, ମୁଇଁ ହେଥିର୍ ଲାଗି ହାରି ଥକି କରି ଏନ୍ତା ମୁଇଁ ଛଡ଼ଉଥିନି। ଲେକିନ୍ ନାଇଁ ଛଡ଼ାବ ବେଲେ ନାଇଁ ଚଲେ ବୋଲିକରି ଫିର୍ ବି ଛଡ଼ଉଥିନି, ନାହେଲେ କାଲି ସକାଲକେ ଛଡ଼ାତି। କାଲି ସକାଲେ ଫିର୍ ଢେର୍ ସାରା ଆଜି ଭାବି ସାରିନା ଯେ କାଲକେ କେନ୍ କେନ୍ କବାର୍ ହେବା ବୋଲିକରି। ତ ତ କିନି ମୁଇଁ ସବୁ ଛଡ଼େଇ ପକଉଛେଁ। ଆର୍ ଇ ଟାଇମ୍ରେ ମୁଇଁ ଗୁଟେ କଥା ଭାବୁଥିନି, ଯେତେବେଲେ ଦେବ୍ର ଡ୍ରେସ୍କେ ସଫା କନି, ମାନେ ତାକର୍ ପିନ୍ଧଲା ମାନେ, ତ ହେତେବେଲେ ଭାବୁଥିନି, ଆଘ ଯେ ଏନ୍ତା କରି ମଇଲା ନାଇଁ କରୁଥିଲେ, ଏବେ ଯେ ଏନ୍ତା କରି ମଇଲା କରୁଛନ୍। ଆଘ ଯଦି ଏନ୍ତା ମଇଲା କରୁଥିତେ, ଆମେ ସତେ ନାଇଁ ଆସିଥିତେ ବୋଲି। ଆଘ କିନି ପୁରା ସଫା ସୁତରା ଜାନିଛ, 5-6 ଦିନ ଯଦି ଗୁଟେ ଡ୍ରେସ୍କେ ପିନ୍ଧିଥିବେ ବେଲେ ବି ସେତେବେଲକେ ତମେ ଜାନି ନି ପାର ଯେ ଇଟା ମଇଲା ହେଇଛେ ବି ବୋଲି କରି। ଫେର୍ ବି ମୁଇଁ ନେଇ ନେଇକି ସଫା କରମି। ଏବେ ଯେ ପୁରା କିଟକିଟି ଯାଉଥିସି ରେ ବୁଆ, ମାନେ ପୁରା ମଇଲା ପାଏନ୍ ବାହାରିବା। ତ ହେ ସବୁ ଜିନିଷ୍ ମୁଇଁ ଭାବୁଥିନି ଏନ୍ତା। ଆଘ ପୁରା ଆକ୍ଚୁଆଲି ପୁରା ପରଫେକ୍ଟ ଥିଲେ ବେଲେ ଚଲେ, ମୋର୍ ଲାଗି ତ ଠିକ୍ ଠାକ୍ ହିଁ ଥିଲେ। ଲେକିନ୍ ଏବେ କାଁ କାଁ ଯେନ୍ତା ସବୁ ଜିନିଷ୍ ଚେଞ୍ଜ ଯେ ମୁଇଁ ହେଟା ବୁଝି ନାଇଁ ପାରେ। ଆଘ କିନି ମତେ କହେବାକେ ନାଇଁ ପଡ଼ୁଥି ଯେ ମତେ ଭଲ୍ ନାଇଁ ଲାଗବାର୍, ହସ୍ପିଟାଲ୍ ଯିମା ବୋଲିକରି, ଲେକିନ୍ ଏବେ କିନି କହେଲେ ବି ନାଇଁ ଶୁନନ୍, ହେନ୍ତା ବାଗି କଥା ଏ। ତାପରେ ମୁଇଁ ସବୁକେ ଛଡ଼େଇ ଛୁଡ଼ା ପକାସିଁ ଜଲ୍ଦି ଜଲ୍ଦି। ଆର୍ ଦେଖୁଛ କିନି ଇଟା ମାନେ ଏତ୍କି କିଟକିଟା ପାଏନ୍ ବାହାରିଛେ କିନି କହନି ନା। କେଁଥି ବସନ୍ ଆର୍ କାଣା କରସନ୍ ଯେ ଭଗବାନ୍ ଜାନେ। ମୁଇଁ ପୁରା ରାଗ୍‌ର ମାରେ କିନି କେଚିତେ କେଚି ଦଉଥିନି। ଯାହା ରାଗ୍ ଥିବା ନି କେଁ, ମୁଇଁ କପଡ଼ା ଛଡ଼ା, ଖୁରିନା ମଞ୍ଜା ହେଇଥି ମୁଇଁ ସାରି ଦେସି, ନାହେଲେ ଫେର୍ ସବୁ ଜାଗାଥି ଫେର୍ ରାଗ୍ ବାହାରିବା ବେଲକେ ଭଲ୍ ନାଇଁ ଲାଗେ କିନି। ତ ସବୁ ଛଡ଼ାସି ଜଲ୍ଦି ଜଲ୍ଦି, ଭିଡ଼ିଓ ବହୁତ ଲମ୍ବା ହେଇଯିବା। ସକାଲ ପହଲେ ମୋର୍ ଅଂଶିକାର ବର୍ଥଡେ। ତ ଆପଣମାନେ ନି କେଁ, ମୋର୍ ଯେନ୍ ଚ୍ୟାନେଲ୍ ବି ଦେଖୁଛନ୍, ଇ ଭିଡ଼ିଓଟା କେନ୍ ଚ୍ୟାନେଲ୍ ଆସ୍ବା ବୋଲି ମୁଇଁ ନାଇଁ ଜାନେ। ତ ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌କେ ଯେନ୍ ମାନେ ବି ୱାଚ୍ ନାଇଁ କରବାର୍, ସେଟା ଯାଇକରି ଦେଖିବେ। ସେନ ଏଥର ମୋର୍ ଅଂଶିକାର ବର୍ଥଡେର ଭିଡ଼ିଓ ପୋଷ୍ଟ ହେବା, ଆରୁ ଆୟୁରଟା ତ ଇ ଚ୍ୟାନେଲ୍ ହେଇଥିଲା ଭଲ ତ। ତ ଆର୍ କାହାର କାହାର ବି ବର୍ଥଡେ ଅଛେ, କାଲକେ ମୁଇଁ ୱିଶ୍ କରମି। କାଲକେ ବର୍ଥଡେ ଅଛେ ତ କାଲକେ ୱିଶ୍ କରମି। ହଁ, ଅଁଟା ଦୁଖିଗଲା ମତେ ବୁଆ, କେନ୍ତା ଲାଗିଗଲା। ତ ଆୟୁ ଚାହା ଟିକେ ବନେଇ ଦେଇଛେ। ଓ, ନୂଆଟା ଫେର୍ ବାହାର ନାଇଁ କର, ଜୁନାଟା ଥିଲା, ମୁଇଁ ତତେ କହେଲି ହେ, କ୍ୟାରେଟ୍ ମନକ ନିକି ଚଉକି ଟି ଖସରେ ଦେଖିଥିତୁ କିନି, ଫେର୍ ନୂଆ ବଲ୍ ବାହାର କରୁଛୁ। ଇନ କିନି ଆୟୁକେ ମୁଇଁ କହିଥିଲି ଯେ ଚାହା ଟିକେ ବନେଇଦେବୁ ଯା ବେଟା ବୋଲିକରି, ତ ଚାହା ଟିକେ ପିଇଲି। ଆଜି କିନି ମୁଇଁ ଭାତ୍ ନାଇଁ ଖାଇଲି ନା ବୋଲ, ତ ହେନ କିନି ସକାଲେ ଥରେ ନାସ୍ତାରେ ବିରି ବଡ଼ା ତିନିଟା ଖାଇଥିଲୁ, ଆରୁ ଭାତ୍ ଖାଇଲା ଟାଇମ୍‌ରେ ଭାତ୍ ନାଇଁ ଖାଇ ବୋଲ, ତ ମତେ ଭଲ୍ ନାଇଁ ଲାଗେ ହୋଟେଲର ଭାତ୍। ତ ମୁଇଁ ବିରି ବଡ଼ା ଦୁଇଟା ଖାଇଥିଲି, ନନୀ ସିଙ୍ଗଡ଼ା ଦୁଇଟା ଖାଇଥିଲେ। ନନୀ ତ ଆସ୍ଲା ଭାତ୍ ଖାଇଲେ, ଲେକିନ୍ ଦେବ୍ ରାନ୍ଧି ନାଇଁ ଥିଲେ, ତ ସେଥିର୍ଲାଗି ମୁଇଁ କିଛି ବି ନାଇଁ ଖାଇଲି। ଆରୁ ଆସ୍ଲା ପରେ ମତେ ଭୋକ୍ ଲାଗଲା, ଯେତେବେଲେ ମୁଇଁ କାମ୍ କବାଟି କରିଦେନି ନିକେ ମତେ ବହୁତ ଭୋକ୍ ଲାଗଲା। ତ ଆଘେ ଇ ଡ୍ରେସ୍ ପିନ୍ଧଲେ କିନି ମୋର୍ ପେଟ୍ ବାହାରି ଆସେ, ଏବେ ନାଇଁ ବାହାରିବାର୍ ନା, ମାନେ ଜନା ପଡ଼୍ସି ବାକି ପେଟ୍ ନାଇଁ ବାହାରିବାର୍ ନା ବୋଲ ତ। ତାପରେ ଚାହାକେ ଫେର୍ ଥରେ ଗରମ୍ କଲି, ଫେର୍ ଥରେ ପିଇନି। ଆରୁ ଇନ କିନି ଟେଷ୍ଟ କାଣା ମିସିଂ ଲାଗୁଥିଲା, ତ ଆୟୁକେ କହିନି, "କାଣା ଟେଷ୍ଟ ମିସିଂ ଲାଗୁଛେ?" ବୋଲିକରି। ମତେ ଏକ୍ଚୁଆଲି ଇଲାଇଚିର ଟେଷ୍ଟ ମିସିଂ ଲାଗୁଥିଲା। ତାରପରେ ଇନ ଖଟ୍‌କେ ଇ କରି ଦେଇକି ଉଜା ବନ୍ଧା ଟିକେ କରି ପକାଲି, ଆର୍ ଏବେକା ରନ୍ଧା ବଢ଼ା ଟିକେ କରମି, ତ ସେଥିର୍ଲାଗି। ଇନ ଅଖଲାବାର୍ ସରିଗଲା, କପଡ଼ା ଲତା ମୁଇଁ ବି ଚେଞ୍ଜ କରି ପକାନି, କାରଣ ଭିଜି ଯାଇଥିନି କିନି ହେଥିର୍ ଲାଗି। ଅନ୍ଧାନ୍ ଟିକେ ବସେଇ ଦେଇଛେ, ଆରୁ ଭାଜି ଶାଗ୍ ଟିକେ ରାନ୍ଧମି। ରାତିର୍ ବେଲେ ଶାଗ୍ ନାଇଁ ଖାନ୍ ବଲସନ୍, ଲେକିନ୍ ଆମ ଘରେ ଖାଇସୁଁ। ଆମ ଘରେ ପ୍ରାୟ ହିଁ ରାତିର୍ ବେଲେ ଶାଗ୍ ଖାଇସୁଁ। ଆରୁ ଇନ ଆଲୁ କୋରକୋଇଟ୍ ଟିକେ ଆନି ଦେଇଛନ୍ ନନି, କାଟିଲାଟା ସେଟା ବି ତ ଭାଜ୍ମି। ତ ବସ୍ ଆଜିର ଡିନର୍ ବସ୍ ଏତ୍କି, ଭାଜି ଶାଗ୍ ଆରୁ ଭଜା। ଦାଏଲ୍ ନି ରାନ୍ଧେ ବଲ ତ ଦାଏଲ୍ ବହୁତ କମ୍। ଆଜ୍ ମେଡିସିନ୍ ଆନିଛେଁ, ମୋର୍ ଯେନ୍ ୟୁରିକ୍ ଏସିଡ୍ ବଢ଼ି ଯାଇଛେ କିନି ହେଥିର୍ ଲାଗି। କାରଣ ମତେ ଯେନ୍ ଅଣ୍ଡା ଖାଇଲେ, ଦାଏଲ୍ ଖାଇଲେ, ଇ ସବୁ ଜିନିଷ୍ ଖାଇଲେ ଯେନ୍ ନାଇଁ କେଁ ମତେ ଗୋଡ଼ ଦୁଖୁଛେ ଆରୁ ଯେନ୍ ଚାଲି ନାଇଁ ହେବାର୍, ସେଥିର୍ଲାଗି ମତେ ଲାଗଲା ୟୁରିକ୍ ଏସିଡ୍ ହେଇଥିବା। ଆରୁ ଡକ୍ଟର ବି ଆମର୍ ହେନର୍ କହିଥିଲେ, ୟୁରିକ୍ ଏସିଡ୍‌ର ଟାବଲେଟ୍ ଦେଇଥିଲେ, ତ ହେଥିର୍ଲାଗି ମୁଇଁ ଆଜ୍ 300 ଟଙ୍କା ଦେଇକରି ଆନିଛେଁ ଟାବଲେଟ୍। ତ ଆର୍ ଲେମ୍ବୁ ବି ଆନିଛେଁ, କାରଣ ୟୁରିକ୍ ଏସିଡ୍ ହେଲା କିନି ଲେମ୍ବୁ ଖାଇଲେ କମ୍ସି ବୋଲିକରି। ତ ଗୁଟେ ଏସିଡ୍ ଖାଇଲେ, ଖଟା ଖାଇଲେ ଏସିଡ୍ ହେସି, ଗୁଟେ ଏସିଡ୍ ଖଟା ଖାଇଲେ କମ୍ସି। ଭାବ, एसिड एसिड पे होता है एसिड वालों का नाम। ଓ। ଆନୁଆ। ଆନୁଆ। କେଁ ବେଲୁ, ଏଟା ତ ଦିଦି କେଁ ଯେ ନା କେନ୍ତା ଧରୁଛୁ? ଏ ଯେ ନାଇଁ ସେ କାଲକେ। କାଲକେ? ଆର୍ ଏ ଯେ ବୋଲୁଛି। କାଲକେ ବର୍ଥଡେ ମାନମୁ, କାଲକେ, କାଲକେ। ପୁଡ଼ି ତରକାରୀ ବି ବନାମୁ। ଯା, ମୁହଁ ଟିକେ ଧୁଇ ଯା, କେଡ଼େ ବଟିକା ଗୋଟେ ଦେଇଛେ। ଆଜିର୍ ସନ୍ଧ୍ୟାଟା ପୁରା ରନ୍ଧା ବଢ଼ାରେ ମୋର୍ ଭାଗିଗଲା। ଆର୍ ମୁଇଁ ପହେଲା ଭାତ୍ ବସାନି, କାରଣ ଆମର୍ ଗୁଟେ ହି ଚୁହ୍ଲା ଜଲୁଛେ, ଆର୍ ଗୁଟେ ଚୁହ୍ଲା ଜାମ୍ ହେଇଯାଇଛେ, କେନ୍ତା ଯେ କିନି ନାଇଁ କିନ୍ଦରୁଛେ। ସେ ସାଇଡ଼୍ର ବି ନାଇଁ କିନ୍ଦରୁଥିଲା, କେତେ ମୁସ୍କିଲ୍ ସେ ସେଟା କିନ୍ଦରିଲା। ଫାଇନାଲି ଗୁଟେ ଜଲୁଛେ ହେଲେ। ତ ଏନ୍ତା ଗ୍ୟାସ୍ ଚୁହ୍ଲା କେତେ ଟଙ୍କା ପଡ଼ସି ଯେ ମୁଇଁ ଗୁଟେ ଆନ୍ମି, ଆରୁ ଇଣ୍ଡକ୍ସନ୍ଟେ ବି ଆନ୍ମି ବଲ ତ। ଆରୁ ଘରର୍ କିଛି କିଛି ବି ଜରୁରତ୍ର ଜିନିଷ୍ ଅଛେ, ସେ ସବୁ ଜିନିଷ୍ ବି ମୁଇଁ ଆନ୍ମି। ଗୁଟେ ଗୁଟେ ଘରେ ଆଁ କଲେ ସବୁ ଜିନିଷ୍ ଗିଲି ନାଇଁ ହେଇଯାଏ, ଟିକେ ଟିକେ କରି ସବୁ କିଛି କରବାକେ ପଡ଼ବା। କାରଣ ମୋର୍ ୟୁଟ୍ୟୁବ୍ର ପେମେଣ୍ଟ ନାଇଁ ଆସବାର୍ ବେଲକେ ହେଥିର୍ ଲାଗି ଟିକେ ଅସୁବିଧା ପଡୁଛେ, ନାଇଁ ହେଲେ ତ ମତେ ଅସୁବିଧା ନାଇଁ ପଡ଼ତା। ତ ମୁଇଁ ଇଛନ୍ ଭାବୁଛେଁ ଭାଜି ଶାଗ୍ କେ ରାନ୍ଧମି କି କେନ୍ତା କରମି ବୋଲିକରି, କି ଖାଲି ଭଜା କରମି ଆର୍ ଛତି ଦୁରାବାଇ ଅଛେ ପୁର୍ଗି ଦେମି ବୋଲିକରି। ତ ଫିର୍ ଭାଜି ଶାଗ୍ କେ ଯେତେବେଲେ ଦେଖିନି ଭାଗେ ରାନ୍ଧମି ଆର୍ ଭାଗେ ରଖିଦେମି କା ବଇନି। ତ ଯେତେବେଲେ ମୁଇଁ ଇଟାକେ ଛିଡ଼ାବାର୍ ଷ୍ଟାର୍ଟ କନି କିନି, ପହେଲା କଥା ତ ଇନ ମୁଇଁ ମୁଗଫୁଲି ଦୁରାକେ ଧୁଇ କରି ସିଝାମି, ଆରୁ ଇନ ଫୁଲେଇ ଦେଇଥିନି, ଇଟା ଶାଗ୍ କେ ଫୁଲେଇ ଦେଇଥିନି ବୋଲ ତ, ଯେନ୍ଟା କି କୋରକୋଇଟା ଲୁ କିନି ନନି ଆନି ଦେଇଥିଲେ, ତା ଘରେ ମାଛ୍ ରାନ୍ଧଲେ କିନି, ହେଥିର୍ ଲାଗି ଇଟା ମତେ ଦୁରା ସେ ଶଙ୍ଖକେ ଦୁରା କରି ଭାଗ୍ କରିଦେଲେ। ତ ମୁଇଁ ବି ହେଇଗଲା ଯୁଗାଡ଼ ବେନି, କାଣା ଶାଗ୍ ରାନ୍ଧମି, କାଣା ଶାଗ୍ ରାନ୍ଧମି ବୋଲି ଭାବୁଥିବ ଯେନ୍ ନିକେ। ଯଦି କିସ୍ମତରେ ଥିବା 56 ଭୋଗ ବି ଖାଇବ, ଯଦି କିସ୍ମତରେ ଥିବା ରାନ୍ଧି କରି ବି ଟିକେ ଖାଇ ନାଇଁ ପାର, ଜାନିଛ। ତ ଇନ ଭାତ୍ ଡବକି କରି ପଡ଼ିଗଲା, ତ ମୁଇଁ ସେଟାକେ ପୁଛମି ପଛକେ, ପହେଲା ତ ଇଟା ଇ କରସି। ତ ଇନ ପହେଲା ପୁଛିଦେଲି, ଆରୁ ଶାଗ୍ କେ ସବୁକେ ବାଛିଦେମି କି ଅଧାକେ ବାଛିଦେମି, ଏନ୍ତା ମୁଇଁ ଭାବୁଥିଲି। ତ ପଡ଼ିଯାଇଛେ ଦେଖୁଛ, ଇ ଜିନ୍ସ ପ୍ୟାଣ୍ଟଟା କିନି ଭଲ୍ କରି ପିନ୍ଧିରି ବି ନାଇଁ ମୋର୍ ପିଲା, ସେଟାକେ ମୁଇଁ ଭାତ୍ ଉତରା କରିଦିଛେଁ। ସବୁ ଭାତ୍ ଉତରା କରସି ଆର୍ ଫିକି ଫିକି ଦେସି ବଲ ତ। ତାର୍ ପରେ ଇନ ଖଟ୍ ପକାଲି, ଖଟ୍ରେ ବସ୍ମି। ଆରୁ ବହୁତ ସାରା ଲୋକ୍ ବହୁତ ସାରା କମେଣ୍ଟ କରିଥିଲେ ବଲ ତ, ଅଲଗା ଅଲଗା ପ୍ରକାର, ମାନେ କେନ୍ ଇଟା କଲେ ଭଲ୍ ହେବା, କେନ୍ ହେଟା କଲେ ଭଲ୍ ହେବା, କେନ୍ ହେଟା କଲେ ଭଲ୍ ହେବା। ତ ସବୁ ଜିନିଷଟା ଏକା ସାଙ୍ଗେ ନାଇଁ ହେଇପାରେ, ଧୀରେ ଧୀରେ କରମି, ଆପଣମାନେ ଧୀରେ ଧୀରେ ଭିଡ଼ିଓରେ ଦେଖିବେ। ତାପରେ ଯେତେବେଲେ ମୁଇଁ ବାଛବାର୍ ଷ୍ଟାର୍ଟ କଲି କିନି, ଜାନଲି ଯେ ଇଟା କିନି ପୁରା ଖରାପ ହେଇଯାଇଥି, ଇଟା ଡଣଗା କିଛି କାମର ନାଇଁ ସିଏ, ତ ନଡ଼ଗା ବଲ ତ, ଡଣଗା ବଲସି, ନଡ଼ଗା। ତ ଇନ ଆୟୁ ମୁଇଁ ଦୁଇ ଲୋକ୍ ମିଶିକରି ବାଛଲୁ, ଆରୁ ବହୁତ ସାରା ନଡ଼ଗା ବାହାରିଲା, ଶାଗ୍ ଏତ୍କିଟା ବାହାରିଲା। ତ ତାର୍ ପରେ ବି ମୁଇଁ ଭାବୁଥିଲି ଯେ ଶାଗ୍ କେ କାଟି କରି ଯଦି ଧୁଇ କରି ରଖିଦେଇଥିମି ଆର୍ କାଲ୍କେ ରାନ୍ଧମି ବେଲେ କେନ୍ତା ହେବା ବେନି। ତାପରେ ମା କହିଲେ, ରାନ୍ଧସୁ ତ ରାନ୍ଧି ପକା ନା ବେଲେ। ତାପରେ କିନି ମୁଇଁ ଏଟା ସବୁ ଶାଗ୍ କେ କାଟି ପକାଲି ଆରୁ ଇଟାକେ ରାନ୍ଧି ପକାମି ଇଛନ୍। ଆରୁ ରାତିର୍ ବେଲେ ଭାଜି ଶାଗ୍ ଆମେ ଖାଏସୁଁ, ପ୍ରାୟ ହି ଆମ ଘରେ ରାତିର୍ ବେଲେ ଭାଜି ଶାଗ୍ ହେସି, ମୂଲା ଶାଗ୍ ହେସି, କୁବି ଶାଗ୍ ହେସି, କୁବି ଡାଲ୍ ଶାଗ୍। କାରଣ କିନି ମାନେ ଆନବେ 12-1 ବଜେ, ତ ରାତିରେ ହିଁ ରାନ୍ଧବାକେ ପଡୁଥିଲା, ଯଦି ତାରାର ଦିନେ ଯଦି ନାଇଁ ରାନ୍ଧି ପାରବ ବେଲେ। ତ ହେଥିର୍ ଲାଗି କିନି ଆମେ ଇଟା, ମୁଇଁ ଏବେକା ଭାଜି ଶାଗ୍ ରାନ୍ଧମି ଆରୁ ଆଲୁ ଇଟା ଭାଜ୍ମି, ଆରୁ ମାଛ୍ ଟିକେ ବାକି ଅଛେ, ସେଟାକେ ପୁର୍ଗା ପୁର୍ଗି କର୍ମି। ତ ଆଜି ଦିନ ଭର୍ ଖାଲି ମୋର୍ ରନ୍ଧା ଘରେ କଟି ଯାଉଛେ, ଆରୁ କାଏଁ କାମ୍ ହଉଛେ କହ? ଇଟା ଖାଲି ରାନ୍ଧି କରି ଖାଇ କରି ରାନ୍ଧ। ବାକି ଇନିକେ ଯେନ୍ ମାର୍ବଲ ପଥର ଗୁଟେ ନାଇଁ ଥିଲା କେଁ, ଏକ୍ସଟ୍ରାଟା, ସେଟାକେ କିନି ଲଗାମି ମୁଇଁ, ବାକି ଏବେ ନାଇଁ ଲଗାହେଁ। ଏବେ ଲାଗି କାମ୍ ଠିକ୍ ଅଛେ, ଚଲୁଛେ ବେଲକେ କିନି ନାଇଁ ଲଗାହେଁ ତାଲି। ଆର୍ ଇନିକେ କିନି ମୋର୍ ସାଙ୍ଗ ଜଣେ କହୁଥିଲେ, ଯେନିକେ କେରେଟ୍ ଅଛେ, ସେନିକେ ପର୍ଦା ଗୁଟେ ପକେଇଦେବ, ଭଲ୍ ହେବା ବୋଲିକରି। ତ ସବୁ ଜିନିଷଟା ପରଫେକ୍ଟ ତ ନାଇଁ ହେଇପାରେ, କାରଣ ମୁଇଁ ଜାନିଛନ୍ ଆଡ଼ଜଷ୍ଟ କରସି ସବୁଟା ଜିନିଷ୍। ତ ଏନ ଭାତ୍ ଗାଲି ଦେନି ପହେଲା, ତାପରେ ସେ ଆଡ଼କେ ଫେର୍ ପହେଲା ଗୁଟେ ହି କଢ଼େଇରେ ରାନ୍ଧମି, ଆର୍ ଗୁଟେ କଢ଼େଇରେ କାଣା, ହଁ, ମାଛ୍ ରାନ୍ଧମି କିନି, ହେଥିର୍ ଲାଗି ପହେଲା ଆଲୁ କୋରକୋଇ ଟିକେ ଭାଜି ଦେମି, ସେଟାକେ କାଢ଼ି କରି ସେନ ଶାଗ୍ ରାନ୍ଧମି। ଗୁଟେ ଚୁହ୍ଲାରେ ଯେତେବେଲେ ରାନ୍ଧ୍ନି କିନି ମତେ ପୁରା ଏତ୍କି ଟାଇମ୍ ହେଲା ଯେ କିନି କହନେ, ଚୁହ୍ଲାର୍ ଗ୍ୟାସ୍ ସମାନ ହି ଲାଗ୍ଲା ଏଜ୍। ଦୁଇଟା ଚୁହ୍ଲା ହେଲେ ତ କିଛି ନାଇଁ ଲାଗେ ବୋଲ ତ, ଲେକିନ୍ ଅଲଗ୍ ଅଲଗ୍ ହେଲେ କିନି, ଗୁଟେ ଥି ଯଦି ସବୁଟା ରାନ୍ଧବ ନି କେଁ, ବେଲେ ଖୁବ୍ ଟାଇମ୍ ଲାଗିଯାଏସି। ଇଟା ହେଲା ପରେ ସେଟା କର, ସେଟା ହେଲା ପରେ ସେଟା କର। ଏଛେନ୍ ଦେଖ, ଦୁଇଟା ଚୁହ୍ଲା ଜଲୁଥିଲେ ଗୁଟେ ଆଡ଼କେ ମୁଇଁ ଆଲୁ ଭାଜି ଦେଇଥିତି, ଗୁଟେ ଆଡ଼କେ ମୁଇଁ ଶାଗ୍ ବସେଇ ଦେଇଥିତି। ତାର୍ ପରେ ସେ ଯେତେବେଲେ ଭାତ୍ ହଉଥିଲା, ହେତେବେଲେ ମାଛ୍ ପୁର୍ଗି ଦେଇଥିତି, ହେନ୍ତା ହେଇଥିତା। ତ ବସ୍ ଚାଲିଛେ, ଚାଲିଛେ, ଆରୁ ଇଆଡ଼େ ଭାତ୍ ଗାଲୁଛେଁ, ଇଆଡ଼େ ଶାଗ୍ ରାନ୍ଧୁଛେଁ। ମୋର୍ ବଜା ବାଜି ଯାଉଥିଲା ଇ ଟାଇମ୍ରେ ଜାନିଛ। ଆଜି କିନି ହେନ୍ତା ବି ଦିନ ଭର୍ ପୁରା କେତେ ଥକାବଟ୍ ବାଲା ଦିନ ଥିଲା। ଭଲଗା ସେ ମୁଇଁ 1, 2 ନମ୍ବରରେ ମୋର୍ କାମ୍ କରି ପକାଲି। ଯଦି କିନି ନମ୍ବର ଲାଗବନି କେ, 3 କେତେବେଲେ ବାଜିଯିବା ସୋର୍ ବି ନାଇଁ ପାଏବାର୍। ଇନ କିନି କୁନ୍ଦ୍ରୁ ଦୁରା କାଟିଥିଲେ ମା, ତ ହେଟା ଆନି ଦେଇଥିଲେ, ଏଟା ଇନ ମିଶେଇ ଦେ ବୋଲିକରି। ଆରୁ କୁନ୍ଦ୍ରୁ କୋରକୋଇଟା ଆଲୁ କର୍ ଗୁଟେ ଥି ହିଁ ମତେ ଇଟା କରବାକେ ପଡୁଛେ। ତାପରେ ଟିକେ ଚଡ଼ଚଡ଼େଇ ଦେନି, ଚଡ଼ଚଡ଼େଇ କରି ରଖିଦେଲି। ଆମେ କିନି ନିକେ ଯେତେବେଲେ ରାନ୍ଧସୁଁ, ରାନ୍ଧଲା ବେଲେ ରାନ୍ଧସୁଁ, ପଛେ କିନି ଖାଇ ପିଇ ସାରଲେ ଇ ଝରକା ବାଟକେ କିନି ଆମେ ବସ୍ତା ଗୁଟେ ପିଟି ଦେସୁଁ। ଆରୁ ବାକି ରାନ୍ଧଲା ବାଟଲାଟା କିନି ସବୁ ସେ ଭିତରେ ଯେନ୍ ଛାୟା ଯେନ୍ ଆଘନେ ରାନ୍ଧୁଥିଲି କେଁ, ସେନ ରଖ୍ସି ବଲ ତ ସବୁ। ଆର୍ ଗ୍ୟାସ୍ ବାକି ଇନିକେ ଥିସି। ତ ଇନ ତାପରେ ତେଲ୍ ଟିକେ କମ୍ ହେଇଯାଇଥିଲା, ତେଲ୍ ଟିକେ ଦେନି। ଆଜିର ମୋର୍ ରନ୍ଧା ବଢ଼ା କେତେ ଆପଣମାନେ ଦେଖିବେ। ମ୍ୟୁଜିକ୍ ଟିକେ ଶୁନି ପକନ୍, ଭଲ୍ ହେଲେ ଲାଗ୍ବା କମ୍ ସେ କମ୍। DJ Sahu. ଇ ମେଲା ଯେନ୍ ହେଇଛେ ନାଇଁ କେଁ, ଆମର୍ ବାବୁ ବି ଆଜ୍ କେଁ ବୋଲଛନ୍, ଇଆଡ଼େ କେନ୍ ଚୋର୍ ଗୁଟେ ଦିନ ବେଲେ ବି ସମିଯିବା ତମ ଘରକେ, ସୋର୍ ନାଇଁ ପାଅ ବୋଲଛନ୍। ତ ଏକ୍ଚୁଆଲି ସତ୍ କଥା ବୋଲ ତ, ଚୋର୍ ଗୁଟେ କେତେବେଲେ ସମିଯିବା ନିକେ ସୋର୍ ବି ନାଇଁ ମିଲେ। ତ ଇ ଝରକା ଯେନ୍ ଖୁଲା ଅଛେ ନିକେ, ଏଜ୍ ଭାବିଥିନି ମୁଇଁ ନେଟ୍ ଗୁଟେ ଆନମି ବୋଲିକରି, ମାନେ ଇନ ଯେନ୍ତା ନେଟ୍ ନାଇଁ ଲଗେଇଛୁ କେଁ ଇ ଲକେ, ଇ ଝରକାତି, ହେ ଝରକାତି, ତ ହେନ୍ତା ଜାଲି ଗୁଟେ ଆନମି ବୋଲିକରି ଭାବିଥିଲି, ହେନ୍ତା ଟିକେ ମୋଟା ଟାଇପ୍‌ର ଜାଲି ଗୁଟେ ଆନମି ବୋଲିଥିଲି। ନାହେଲେ ଦେଖ, ଇ ଲକେ ତୁନ୍ ଶାଗ୍ ରାନ୍ଧି କରି ବି ରଖି ନାଇଁ ହୁଏ, ରାନ୍ଧିସି ଆର୍ ମୁଇଁ ଭିତରକେ ବେଟି ନେସି ସକାଲ ବେଲିଆ, ଆରୁ ଯଦି ରାତି ଖାଇ କରି ବି ବଚବା ବେଲେ ହେନ ଇ କରିଦେସି, ଇନ ବସ୍ତା ଗୁଟେ ଫେର୍ ଆଡ଼ି ଦେସି। ତ ମୁଇଁ କାଣା ବୋଲଛେ, ନେଟ୍ ବି ପିଟି ଦେମି, ତାର ବାହାରେ କିନି ସେ ଯେନ୍ ବସ୍ତାକେ କିନି ଏନ୍ତା ପକେଇଦେମି ବୋଲଛେ, କାରଣ ପାଏନ୍ ପୁନା ମାରଲେ ବି ଛିଚା ନାଇଁ ଆସବା ନା ବସ୍ତା ଲାଗି। ତ କାଲକେ ସେ ସବୁ କାମ କରମି। ଆଜ୍ ତ ଜାନୁଛନ୍ ମୁଇଁ ଥକି ଗନି, ଦିନ ଭର ଖାଲି ବସ୍ ମୋର୍ ଚାଲିଥିଲା, ସନ୍ଧ୍ୟା ଟାଇମ୍‌ରେ ଆର୍ କିଛି କାମ କରି ନାଇଁ ହୁଏ। ଏବେ ଶୀତ ମାସେ ଆସବା ବେଲେ ଦିନ କିନି ଖୁବ୍ ଜଲ୍ଦି ଜଲ୍ଦି ଢଲି ଯିବା, 5 ବାଜିଲା ବେଲେ ଅନ୍ଧାର ହେଇଯିବା। ତ ଆଜ୍ ତ ଫିର୍ ବି 6 ବଜେ ଅନ୍ଧାର ହେଇଛେ। ତ ବସ୍ ସେଟା ଥିଲା କଥା। ଆରୁ ଇନ ଭାଜି ଶାଗ୍ ଟିକେ ବସେଇ ଦେଇଛେଁ। ନେଟ୍ ପିଟମି, ହେଟା ବି ଭାବିଛେଁ ମୁଇଁ। ଆନମି ବୋଲିଥିଲି ଆଜ୍ ବୋଲ ତ, ଲେକିନ୍ କିନି ପଇସା ନାଇଁ ହେଲା, କାରଣ ଜାନୁଛନ୍ ଫେର୍ ଅଂଶିକାର ବର୍ଥଡେ ଅଛେ, କେକ୍ ଆନଲି, ଏନ୍ତା 400, ତାପରେ 350, ତାପରେ ମେଡିସିନ୍ ମୋର୍ ଆନଲି 300 ଟଙ୍କା, ତାପରେ ହେନ୍ତା ଛୋଟ୍ ମୋଟ୍ ଜିନିଷ୍ ଘିନା ଘୁନି ଏନ୍ତା ଗଲା 200, ତ ପଇସା ନାଇଁ ହେଲା। ତ ହେଥିର୍ ଲାଗି ଆର୍ ଇଥର ମୋର୍ ପଇସା ବି ନାଇଁ ଆସି, ମୋର୍ ୟୁଟ୍ୟୁବ୍‌ର ଅର୍ନିଂ ପଇସା 9500 ଟଙ୍କା। ତ ହେଟା ଯଦି ଆସିଥିତା ବେଲେ ବି ହେଇଥିତା। ସୁଭଦ୍ରା ପଇସା ତ ଆସବି ନା କରବାର୍, ବାକି ପ୍ରୋସେସ୍ ଚାଲିଛେ। ଆର୍ ବାକି ରହେଲା ମୋର୍ ଇ ଏବେ ଯେନ୍ କାମ୍ କରୁଛେଁ, ଇ ଅର୍ନିଂ ପଇସା ତ ବେଶୀ ନାଇଁ ହେବାର୍, 4000 ପାଖାପାଖି ଏନ୍ତା ଅର୍ନିଂ ହେଇଛେ। ତ କେବକେ ଆସବା ଯେ ସେଟା ଫେର୍ ଆର୍ 4000 ହେଲେ ତ କହ। ତ ଫିର୍ ମତେ ମୋର୍ ଅନଲାଇନ୍ କରବାର୍ ଅଛି, 2000 ଲାଗ୍ବା। ତ ଏନ୍ତା ସବୁ ଭିତରେ ନେଟ୍ ଆନମି, ବାକି ପଇସା ବଚଲେ। ଶୁଇଦେଲା ନା ଗୋ। ଇନ ଶାଗ୍ ବି ବାଛି କରି ସବୁ ରାନ୍ଧିଦେଲି, ଆରୁ ମିର୍ଚା, ପିଆଜ୍, ଟମାଟର୍ ଦେଇକରି ଏନ୍ତା ରାନ୍ଧିଦେଲି ଶାଗ୍‌କେ। ତ ପାଏନ୍ ବି ପଝରି ଯାଇଥିଲା, ଦେଖିପାରୁଥିବେ, କାଣା ଦେଖୁଛନ୍ ତ ଆରୁ। ଇନ ତାର୍ ପରେ ଶାଗ୍ ହେଲା ପରେ ମାଛ୍‌କେ ବି ପୁରଗି ଦେଲି। ମାଛ୍ ପୁରଗିଲା ଭିତରେ କିନି କାଁଖେର୍ ଆନିଥିଲେ। ଇଟା ଆକ୍ଚୁଆଲି ବହୁତ ଦିନ ହେଲା ନା ଫ୍ରିଜରେ ରଖି ରଖି ପୁରା ପାଚଲା ବାଗି ହେଇଯାଉଥିଲା। ତ ଦେବ୍ କହିଲେ ଇଟା ସଲାଡ୍ ବାଗି କାଟ ବୋଲିକରି, ତାପରେ କିନି ମୁଇଁ ସଲାଡ୍ ବାଗି କାଟଲି। ଆରୁ ତାର୍ ପରେ ଆମେ ଖାଏମା ବୋଲ ତ ଇଟା ଚକି ଚକି କରି କାଟଲି। ଟମାଟର, ମିର୍ଚା, ପିଆଜ୍ କିଛି କିଛି ବି ନାଇଁ ଦି, ବସ୍ ଖାଲି ହେନ୍ତା ମିର୍ଚା ଟିକେ, ନୁନ୍ ଟିକେ ଚଟକି ଦେଲି, ଆର୍ ହେନ୍ତା ହିଁ ଖାଏମା। ଯେନ୍ଟା ବି କିନି ତାଜା ତାଜା ଭଲ୍ ଲାଗ୍ସି, ବାସି ହେଲା ପରେ କିଛି ବି ଭଲ୍ ନାଇଁ ଲାଗେ। ନା ଷ୍ଟାର ଫ୍ରୁଟ୍ ଆନିଥିନି, ତ ସେଟାକେ ଫେର୍ ମୁଇଁ କାଟୁଥିଲି ଏଇନିକେ, ଆରୁ ଷ୍ଟାର ଫ୍ରୁଟ୍ ଗୁଟେ ଖାଇ ପକାସି। କିଏ ଜାନି ବୁଆ ଖାଏସନ୍ କି ନାଇଁ ଖାନ୍ ଯେ, ୟୁରିକ୍ ଏସିଡ୍ ବଢ଼ଲା ଲୋକ୍, ମୁଇଁ ତ ନାଇଁ ଜାନେ। ଯଦି ଆପଣମାନେ ଜାନିଛନ୍ ବେଲେ ଜରୁର ସେ ମତେ କମେଣ୍ଟ କରିକି ଜଣାବେ। ତ ବସ୍ ସେଟା ଥିଲା କଥା। ଆରୁ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ମୁଇଁ ଆଜି ବହୁତ ଥକି ଯାଇଛେଁ, ସେଥିର୍ ଲାଗି କିନି ମୁଇଁ ଭଏସ୍ ଓଭର୍ ଦେଇ ନାଇଁ ପାରୁଛେଁ କି କଥା ବି ହେଇ ନାଇଁ ପାରୁଛେଁ। ଜାନୁଛନ୍ ମୋର୍ ଅଂଶିକାର ବର୍ଥଡେ ଅଛେ, ତ କାମ୍ କରବାରେ ବହୁତ ବ୍ୟସ୍ତ। ଏବେ ବି କିନି ମୋର୍ କାମ୍ ଚାଲିଛେ। ତ ଇନ ମୁଗଫୁଲିକେ ସିଝେଇ ଦେଲି, ଆରୁ ମୋର୍ ଶାଗ୍ ତୁନ୍ ରନ୍ଧା ବଢ଼ା ସବୁ ସରିଗଲା। ଫାଇନାଲି ମୁଇଁ ଛତିକେ ନାଇଁ ପୁରଗି ପାରଲି ନା, କେତେ କାମ୍ କରବ କହନୁ। ଫେର୍ ବି କିନି ଆଜ୍ ବହୁତ ସାରା ଆଇଟମ୍ ହେଇଗଲା। ଛତି ହେଥିର୍ ଲାଗି ବି ଥେଇ ଦିଅ ବୁଆ, ନେଇ କରେ ନା ବେନି, ତ ଇଟା ଦେଇଦେନି ଦେବକେ। ଆରୁ ଇନ ଷ୍ଟାର ଫ୍ରୁଟ୍ ଗୁଟେ ମୁଇଁ ଖାଇଦେବ କଥିନି। ମତେ କିନି ଖଟା ଖାଇବାକେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି। ତ କେତେ ସାରା ଆଇଟମ୍ ହେଇଛେ ଜାନିଛନ୍, ପୁରା ମାନେ କହନେ ନା, ମନ୍ ନାଇଁ କରନ୍, ନାଇଁ ମିଲେ। ମାଛ୍, ତାପରେ ଆଲୁ କୋରକୋଟ, ଇଟା ଭଜା, ତାପରେ କାକେର୍, ତାପରେ ଭାଜି। ତ ଚାଲନ୍ ଫେର୍ ଆମେ ଖାଇସୁଁ, ଆପଣମାନେ ଭିଡ଼ିଓ ତ ଦେଖିଲେ, ବାଏ।